ଦେଖ, ସୀମା ଏବେ ତରକାରୀ ତୁନ୍ ରାନ୍ଧୁଛନ୍। ଆର୍ ମୁଇଁ ଯେ ଭାତ ଖାଉଛେଁ, ଦାଏଲ୍ ତୁନ୍ ଆର୍ ଝୁରି ତୁନ୍ ନେଇଯାଇଛନ୍। କାମ୍ କରି ଯାଇଥିନି ତ, ବେଲେ ଲେଟ୍ ହେଇଗଲା, ସେଥିର୍ ଲାଗି। କାଁ ତୁନ୍ ରାନ୍ଧୁଛ ସୀମା? ତରକାରୀ ତୁନ୍। ଏଟା ଖାଲି ଦାଏଲ୍ ତୁନ୍ ନା? ଗୁଣଗୁଣି ଝୁରି ଆର୍ ପାଏନ୍। ହେଟା କାଁ ତୁନ୍? ତରକାରୀ। ଭିଡିଓ ଟିକେ ଦେଖାମା ରେ। ତରକାରୀ ତୁନ୍ ରନ୍ଧା ହଉଛେ, କୋବି ତରକାରୀ ଆରୁ କାଣା ହେଟା? ଝୁଲେର୍। ଆଲୁ ବି ମେସାବ? ଆଲୁ ଇଟା ସିଝା ହେଇଛେ। ସିଝା ହେଇଛେ କି ବୁତରା ହେଇଛେ? ସିଝା ହେଇଛେ। ସିଝା ହେଇକି ଥଣ୍ଡା କରାହେଇଛେ। ସୁଟିଂ ଟିକେ କର। ଆଲୁ ନିକାଇ ଦିଅ, ମେସ। ମୁହଁ ଦିଶଲା କାଣା? ଆଲୁ ତରକାରୀ ହେବା, ଆଲୁ କାଁ, କୋବି ତରକାରୀ ହେବା। ବର୍ତ୍ତମାନ ପୁରା ଭାପ୍ ବାହାରି ପଡୁଛେ ଭାତୁ। ଦେଖ, ଏତେ ତତଲାଟା ଏଇଟା ମୁଇଁ ଖାଇ ନି ପାରେ। ଝୁରି ତୁନ୍ ହେଲେ ବି। ତ କୋବି ଟିକେ ହଉ, କୋବି ତରକାରୀ ଖାମା। ତେଲରେ ଏଇଟା ଭଜା ହଉଛେ କୋବି। ତାପରେ ଟମାଟୋ କଟା ହଉଛେ, ଟମାଟୋ କାଟିକି ଦେବେ, ଆର୍ ଆଲୁ। ଇଟା କାଣା ଦେବ? ଅଟା ବି କେଁ? ଅଟା ପଛେ, ରୁଟି ବନାବି। ରୁଟି ବନା ହେବା ତାପରେ। ହେଟା କାଣା ମସଲା? କାଣା ମସଲା? ଜିରା ମସଲା। ଜିରାରେ ହଳଦୀ ଗୁଣ୍ଡ। ହେତେ କାଁ ହେଲା ରଖଲ? ଗୁଆଁଛୁଇଁ ଭଜା ହେବା କେନ୍ ପଛେ। ଟମାଟୋ ଲଗେଇ ଦିଅ। ଏ ଦେ, ଦେ। ହେଟା ହାତେ ଚିଟକି ଦବ। ତାପରେ ଆଲୁ ଦିଆହେଲା। ସିଝା ଆଲୁ। ମସଲା ପୁରା କାହିରି ଗଲାନ। ପାଏନ୍ ଟିକେ ସାଇଡ୍‌ରେ ଦେଇଦିଅ। ପୋଲି ଲାଗୁଛେ। ପାଏନ୍ ମୁଠେ ମାରିଦିଅ ନା। ଆଲୁ ପୁରା ବିଲି ଯାଇଛେ, ସେଟା ତେଲରେ ଭାଜିକରି ପୁରା ବିଲି ଯାଇଛେ ସେଟା ବି। ଜଷ୍ଟ ପାଣି ଦେଇକରି ତାକେ ଫୁଟେଇ ଦେଲେ ହେଲା। ହଉ, ମୁଇଁ ଇଆଡ଼େ ଭାତ୍ ଖାଏସିଁ, ମୋର୍ ଭାତ୍ ଶୀତଲ୍ ହେଇ ଆଇଲାନ। ହେଟା ଆନ ତ ହେ କୋବି ଟିକେ, ତତଲାଟା, ସୀମା। ଦେଖ, ଆମର୍ ଭିଡିଓ ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କର ଆର୍ ଲାଇକ୍ କର। ଆଲୁ ଟିକେ ଖାଇ ଦେଖମା। ପୁରା ଏକ ନମ୍ବର ଲାଗୁଛେ, ପାଣି ଦିଆ ନି ହେବାର୍ ତାଲ୍।